ଜୟ ମା ସମଲେଇ, welcome to my mini vlog। ତ ମଇଦା ନେଇଯିମା, ମଇଦାନେ ଲୁନ୍ ଟିକେ ଦେଇଦେମା, ଲୁନ୍‌ନେ ସୁଡ଼ା ଟିକେ ପକେଇଦେମା। ସୁଡ଼ାକେ ପକେଇ ସାରଲା ପରେ ଇଟାକେ ଭଲସେ ଛାନିଦେମା। ତାରପରେ ଇଟାକେ ଘାଣ୍ଟି ସାରଲା ପରେ ପାଏନ୍ ଥରେ ରଖିଦେମା। ପାଏନ୍‌ଟା ରଖି ସାରଲା ପରେ ଇଟାକେ ଭଲସେ ଚଟକି ଦେମା, ଆଉ ଗୁଟେ ଜରି ଗୁଟେ ଭରିଦେମା। ଜରି ଗୁଟେ ଭରି ସାରଲା ପରେ ଇଟାକେ ଟିକେ ବେଲ୍ ରଖିଦେମା। ଆରୁକା ତାୱାନେ ତେଲ୍ ଟିକେ ମାଲିସ୍ କରିଦେମା। ତାୱାନେ ତେଲ୍ ଟିକେ ମାଲିସ୍ କରି ସାରଲା ପରେ ସେ ଆମର୍ ସେ ଇଏକେ, ମଇଦାକେ ଯେନ୍ କରିଥିମା, ହେଟାକେ ଦେଇଦେମା ଭଲସେ। ଏନୁ ଟମାଟୋ ସସ୍ ଟିକେ ଦେଇଦେମା ତାର୍ ଉପରେ। ଟମାଟୋ ସସ୍‌କେ ଭଲସେ ଦେଇ ସାରଲା ପରେ ଚାରଟା ପାତରଘଣ୍ଟା ଦେଇଦେମା, ତାର ଖଣା ଖଣାରା ଆଉ ପିସ୍ ପିସ୍ କରିଦେମା, ଅଏଲ୍ ଦେଇଦେମା, ହେନେ ମିଟ୍ ମସଲା ଟିକେ, ହେନୁ ସେ ଚିଜ୍ ଟିକେ ଦେଇଦେମା। ଚିଜ୍ ଦେଇ ସାରଲା ପରେ ହେନୁ ଲୁନ୍ ଟିକେ, ମିଟ୍ ମସଲା ଟିକେ ଦେଇଦେମା ତାର୍ ଉପରେ। ଆଉ ଏଇଟା ନିଆଁନେ ଲୋ ଫ୍ଲେମ୍‌ଥି ବସେଇକିରି ଅଧା ଘଣ୍ଟା, ମାନେ 25 ମିନିଟ୍ ହେଲେ ବି ହେଇଯିବା, 25 ମିନିଟ୍ ହେଇଯିବା। ଫାଇନାଲି ଆମର ପିଜା ଦେଖିପାରୁଥିବ, ଏଇଟା ଟେଷ୍ଟ କର୍ମା ଚାଲ। ଭଲ୍ ଲାଗୁଛେ, ଫାର୍ଷ୍ଟ ଟାଇମ୍ ଥିଲା ନା, ଫିର୍ ବି ମସ୍ତ ଲାଗୁଛେ। ଏତ୍କିରେ ମୋର୍ ବ୍ଲଗ୍ ଏଣ୍ଡ କଲି, ଟାଟା।